ନମସ୍କାର, ଆମର ବିନ୍ଦାସ ସମ୍ବଲପୁରୀ ଟେକ୍‌କେ ଆପଣମାନକେ ସ୍ୱାଗତ। ଯେ ଆଜ୍ ଗୁଟେ ଆମେ କିଛି ନୂଆ ଭିଡ଼ିଓ ନେଇକରି ଆଇଛୁଁ, ଯେନ୍ଟାକି ଆପଣମାନେ ଦେଖିପାରବେ। ଆଉ ପ୍ରାୟ ଆମେ ସମସ୍ତେ ଗୁଟେ ଗୁଟେ ୟୁଟ୍ୟୁବର ଜାନିଛୁଁ, ଆଉ ଆମର ବହୁତ ବି ସବସ୍କ୍ରାଇବର ବଢ଼ିଗଲେନ, ଆଉ ବହୁତ ଭିଡ଼ିଓ ବି ଆମେ ଦେଇ ସାରଲାନ, କିନ୍ତୁ ଚ୍ୟାନେଲ୍‌ରେ ଭ୍ୟୁ ବଢ଼ାବାର୍ ଲାଗି କଷ୍ଟମ୍, ତାପରେ ଆମର ସବସ୍କ୍ରାଇବର ଆନବାର୍ ଲାଗି ହେଲେ ଆମକୁ କଷ୍ଟମ୍ URLଟା ନିହାତି ଭାବେ ଜରୁରୀ ଏ, ଆଉ ତାହାକେ ସେଟିଂ କରବାର୍ ଜରୁରୀ ଏ। ତ ଫ୍ରେଣ୍ଡସ୍, ଆଜକା ଆମେ ନେଇ ଆସିଛୁଁ ଗୁଟେ ନୂଆ ଭିଡ଼ିଓ। ଆଉ ଭିଡ଼ିଓ ହଉଛେ ଯେ ଆମର୍ ଚ୍ୟାନେଲ୍‌ରେ ଆମେ କଷ୍ଟମ୍ URL କେନ୍ତା କରି ସେଟିଂ କର୍ମା। ତ ଫ୍ରେଣ୍ଡସ୍, ଆମେ ଯିମା, ଆଗକେ ବଢ଼ମା ଆଉ ଭିଡ଼ିଓକେ ପୁରା ଏଣ୍ଡ ତକ୍ ଦେଖମା, ତ ଆମେ ପୁରା ବୁଝିପାରମା। ଅତି ସିମ୍ପଲ୍ ଭାଷାରେ, ଅତି ସିମ୍ପଲ୍‌ରେ ଆପଣମାନଙ୍କୁ ଆମେ ବୁଝେଇଦେମୁ ଆଉ ଦେଖେଇ ବି ଦେଉଛେଁ। ତ ଫ୍ରେଣ୍ଡସ୍, ଆମେ କଷ୍ଟମ୍ URL ଯଦି ସେଟିଂ କରବାର୍‌କେ ପଡ଼ବା ଆମେ ଚ୍ୟାନେଲ୍‌ରେ, ତ ଆମକୁ ଚାରିଟା ଜିନିଷ୍ ନିହାତି ଭାବେ ଦରକାର ହେ। ଫାର୍ଷ୍ଟ ଜିନିଷ୍ ହେଲା ଯେ ଆମର୍ 100ଟା ସବସ୍କ୍ରାଇବର ହେଇଥିବାର୍ କଥା। ସେକେଣ୍ଡ ହେଲା ଯେନ୍ଟାକି ଗୁଟେ ମାସ୍ ପୁରୁଣା ହେଇଥିବାର୍ କଥା ଆମର୍ ଚ୍ୟାନେଲ୍। ଥାର୍ଡ଼ଟା ହେଲା ଲୋଗୋ ଲାଗିଥିବାର୍ କଥା। ଆଉ 4 ନମ୍ବରଟା ହେଲା ଆମର୍ ବ୍ୟାନର୍ ବି ଲାଗିଥିବାର୍ କଥା। ତ ଇ ଚାରିଟା ଜିନିଷ୍ ହେଲେ ଫ୍ରେଣ୍ଡସ୍, ଆମେ ଆରାମସେ ଆମର୍ ଚ୍ୟାନେଲ୍‌ରେ କଷ୍ଟମ୍ URL ଦେଇପାରମା। ତ ଚାଲୁନ୍ ଆମେ ଆଗକେ ବଢ଼ମା ଆଉ ଭିଡ଼ିଓକେ ପୁରା ଏଣ୍ଡ ତକ୍ ଦେଖମା। ତ ଚାଲୁନ୍ ଯିମା ଆମେ ମୋବାଇଲ୍ ସ୍କ୍ରିନ୍‌ରେ। ତ ଫ୍ରେଣ୍ଡସ୍, ତ ଯେନ୍ତାକି ଆମେମାନେ ଜାନିଛୁଁ, ଦେଖିଛୁଁ, ଯେ ଆମର୍ ଯେନ୍ଟାକି ମୋବାଇଲ୍ ସ୍କ୍ରିନ୍‌ରେ, ଆଉ ମୋବାଇଲ୍ ସ୍କ୍ରିନ୍‌ରେ ଆମେ ଯିମା ଫ୍ରେଣ୍ଡସ୍, ଯେନ୍ଟାକି ଆମର୍ ଅଛେ ଗୁଗଲ୍ କ୍ରୋମ୍। ଗୁଗଲ୍ କ୍ରୋମ୍‌ରେ ଆମେ ସେନ ଟାଇପ୍ କର୍ମା studio.youtube.com, ଆଉ ତାହାକେ ଆମେ ସର୍ଚ୍ଚ କର୍ମା। ସର୍ଚ୍ଚ କଲା ପରେ ଫ୍ରେଣ୍ଡସ୍, ଆମେ ଯେନ୍ ଉପରେ ଦେଖିବେ ତିନିଟା ବିନ୍ଦୁ ଅଛେ, ତିନିଟା ବିନ୍ଦୁକେ ଆମେ ଡେସ୍କଟପ୍ ମୋଡ଼୍ କରିଦେମା। ଆଉ ଡେସ୍କଟପ୍ ମୋଡ଼୍ କରିଦେଲା ପରେ ଆମର୍ ପୁରା ଲ୍ୟାପଟପ୍ ଆଉ ଡେସ୍କଟପ୍ ମିତାର୍ ହେଇଯିବା, ଆଉ ଆରାମସେ ସେତି ଆମେ ସେଟିଂ କରିପାରମା। ତ ଫ୍ରେଣ୍ଡସ୍, ଆପଣମାନେ ଦେଖିପାରବେ ଯେ ଆମର ଯେନ୍ଟାକି ଲେଫ୍ଟ ସାଇଡ଼୍‌ରେ କିଛି ଆମର ଯେନ୍ଟାକି ଆଇକନ୍ ଅଛେ, ତ ସେତି ଅଛେ ଆମର ଡାସବୋର୍ଡ଼ର ଅଛେ, ତାପରେ ଚ୍ୟାନେଲ୍ ମନିଟାଇଜେସନ୍‌ର ଚିହ୍ନା ଅଛେ, ତାର୍ ତଲେ ଅଛେ ଯେନ୍ଟାକି ଚ୍ୟାନେଲ୍ କଷ୍ଟମାଇଜେସନ୍, ଯେନ୍ଟାକି ଆମେ ଜାନିପାରମା ଗୁଟେ ଯାଦୁ ଚିହ୍ନା ମିତାର୍ ଅଛେ। ତ ସେ ଚିହ୍ନାକେ ଆମେ ଛିଁ ଦେଲା ପରେ ତିନିଟା ଅପସନ୍ ଖୁଲିଯିବା। ତିନିଟା ଅପସନ୍ ଖୁଲିଦେଲା ପରେ ଫାର୍ଷ୍ଟ ଅଛେ ଲେଆଉଟ୍, ସେକେଣ୍ଡ ଅଛେ ବ୍ରାଣ୍ଡିଂ, ଆଉ ଥାର୍ଡ଼ରେ ଅଛେ ବେସିକ୍ ଇନଫୋ। ବେସିକ୍ ଇନଫୋକେ ଆମେ ଯେତେବେଲେ କ୍ଲିକ୍ କର୍ମା, ତ ତଲକେ ଯିମା ଫ୍ରେଣ୍ଡସ୍, ତଲେ ଦେଖିପାରବେ ଯେନ୍ଟାକି ଚ୍ୟାନେଲ୍ URL ଅଛେ। ଚ୍ୟାନେଲ୍ URL ତଲେ ଆମେ ଦେଖିପାରମା ଯେନ୍ଟାକି କଷ୍ଟମ୍ URL channel ସେଟିଂରେ ଅଛେ। ତ ଫ୍ରେଣ୍ଡସ୍, ଦେଖୁନ୍, ଏଟା ଗୁଟେ ମୋର୍ ଆଉ ଗୁଟେ ଚ୍ୟାନେଲ୍‌ର ମୁଇଁ ଏଥି ସେଟିଂ କରିଥିଲି, ଯେନ୍ଟାକି କଷ୍ଟମ୍ URL ଆପଣଙ୍କୁ ଦେଇକି ଦେଖେଇ ପୁରା ବତେଇଦେମି। ଯେନ୍ଟାକି ଏଇଟା ଅଛେ, ଏଥି କହୁଛେ କିଛି ଦେଲା ପରେ, କିଛି ନମ୍ବର ଦିଅ ବୋଲି। ତ ମୁଇଁ ନମ୍ବର ଦେଲି। ନମ୍ବର ଦେଲା ପରେ ଦେଖୁନ୍, ରାଇଟ୍ ଚିହ୍ନା ହେଇଗଲା। ଆଉ ରାଇଟ୍ ଚିହ୍ନା ପରେ ମୁଇଁ ତାହାକେ ପବ୍ଲିଶ କରିଦେମି। ପବ୍ଲିଶ କରି ଦେଇ ସାରିଲା ପରେ ଫ୍ରେଣ୍ଡସ୍, ଆମେ ତଲେ ଦେଖୁନ୍, କନଫର୍ମ ଓ କ୍ୟାନସଲ୍ ଲେଖିଛେ, ତ ଆମେ କନଫର୍ମ କରିଦେଲେ ଆମର କଷ୍ଟମ୍ URL setting ଠିକ୍ ହେଇଗଲା। ତ ଆମେ ଭ୍ୟୁ ଚ୍ୟାନେଲ୍‌କେ ଯାଇକରି ଆମେ ଭ୍ୟୁ ବି କରିପାରମା, ଦେଖିପାରମା ଯେ ପ୍ରକୃତରେ ଆମର ଠିକ୍ ସେଟିଂ ହେଇଛେ କି ନି ହେଇ। ତ ଦେଖୁନ୍, ଏଇଟା ଭ୍ୟୁ ଚ୍ୟାନେଲ୍‌କେ ପଲେଇ ଯିମା। ଭ୍ୟୁ ଚ୍ୟାନେଲ୍‌ରେ ଆମେ ଏବାଉଟ୍ ସେକ୍ସନ୍‌କେ ଗଲା ପରେ ଏବାଉଟ୍ ସେକ୍ସନ୍‌ରେ ଟିକେ ରିଫ୍ରେଶ୍ କରିଦେଲା ପରେ କଷ୍ଟମ୍ URL ଆମର୍ ସେଟିଂ ହେଇଯାଇଛେ। ଏଇଟା ଥିଲା ଆମର୍ କଷ୍ଟମ୍ URL setting କରବାରଟା, ଯେନ୍ଟାକି କଷ୍ଟମ୍ URL ଆପଣମାନେ ଆପଣଙ୍କ ଫ୍ରେଣ୍ଡମାନଙ୍କର ସହିତ ହେଲା କିମ୍ବା ବିଭିନ୍ନ ଲୋକକୁ ଆପଣ ପଠେଇ ପାରବେ, ଚ୍ୟାନେଲ୍‌ର ଆମର ଗ୍ରୋ କରିପାରବେ। ତ ଏଇ ଜିନିଷଟା ଲଗାବାର ନିହାତି ଜରୁରୀ ଏ। ଆଉ ଏଇ ଜିନିଷ୍ ଯଦି ଲଗାମା ଆମେ, ତ ଅଟୋମେଟିକ୍ ଭ୍ୟୁ ବି ବଢ଼ି ପାରବା ଆଉ ସବସ୍କ୍ରାଇବର ବି ଆସିପାରବେ। ତ ଏଥି ଆଉ ଗୁଟେ ଜିନିଷ୍ ଆମକୁ କରବାର୍‌କେ ପଡ଼ବା, ଯେନ୍ଟାକି ହେଲା ଯେନ୍‌ମାନେ ବି ଆପଣଙ୍କର ଚ୍ୟାନେଲ୍‌କେ ଭିଜିଟ୍ କରବେ, ସେତେବେଲେ ଇ ଜିନିଷ୍‌କେ ଦେଖିକରି ଆମର୍ କାଣା କାଣା ସବୁ ଦେଖିବେ, ଡିସ୍କ୍ରିପ୍ସନ୍‌ରେ କାଣା ଲେଖା ହେଇଛେ, ତାର୍ ସାଙ୍ଗେ କଷ୍ଟମ୍ URL ଅଛେ କି ନିନ, ଆଉ କଷ୍ଟମ୍ URLକେ କ୍ଲିକ୍ କରି କରି ଆପଣଙ୍କର ଚ୍ୟାନେଲ୍‌କେ ସିଧା ପହଞ୍ଚି ପାରବେ। ତ ଫ୍ରେଣ୍ଡସ୍, ଇଟା ଥିଲା ଆମର୍ ଆଜିର ଭିଡ଼ିଓ। ଆଉ ଏନ୍ତା ସବୁ ଟେକ୍ନିକାଲ୍ ଭିଡ଼ିଓ ମାନେ ଜାନବାର୍‌କେ ହେଲେ, ସେଟିଂ କେନ୍ତା କର୍ମା, ଆମେ ଭ୍ୟୁ କେନ୍ତା କରି ବଢ଼େଇ ପାର୍ମା, ଆମର୍ ସବସ୍କ୍ରାଇବର କେନ୍ତା କରି ଆଗକେ ବଢ଼େଇ ପାର୍ମା, ଆମର୍ ଚ୍ୟାନେଲ୍ କେନ୍ତା କରି ଆଗକେ ଗ୍ରୋ କରିପାର୍ମା, ତାହାକେ ଆମେ ଅଲଗା ଅଲଗା ଭିଡ଼ିଓ ବନେଇକରି ଆପଣମାନଙ୍କର ପାଖକେ ପହଞ୍ଚାମୁ। ତ ଇ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା, କମେଣ୍ଟ କରି, ଲାଇକ୍ କରି ଜରୁର ବତାବେ। ଆଉ ଆମର୍ ଚ୍ୟାନେଲ୍ ଯଦି ନୂଆ ଆସିଥିବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍‌କେ ଯେନ୍ତା ହେଲେ ଦବେଇ ଦେବେ। ତ ରଖୁଛୁଁ ଫ୍ରେଣ୍ଡସ୍, ଫେର୍ ଦେଖା ହେମା ଗୋଟେ ନୂଆ ଭିଡ଼ିଓ ସାଙ୍ଗେ। ନମସ୍କାର।